କାଣା ହାତ ଧୋଇ କରି ବିହା ନି ହେଇ, କାଣା ଉଧଲିଆ ପଲେଇ ଆଇଛୁଁ ଯେ ଇନେ କାମ କରି କରି ପୁରା ଖତ ଗଦା କରି ଦଉଛନ୍। କିଏ ଆମର ଘରେ ଖତ ଗଦଉଛେ ରେ? କାହାର ଗାଁ ବଲଦର ଯଦି ହଗବାର ଅସୁବିଧା ଅଛେ ବେଲେ ନିଜର ଘରେ ଗୁଟେ ଗୁଟେ ଲେଟ୍ରିନ୍ କରତେ କିନି, ତାକର ବଲଦ ମାନେ ଆରାମ ସେ ହଗି ପାରତେ। ହେଁ, ଶଲେ ଆମର ଘରେ ହଗଉଛନ୍। ତମେ ତ ପହେଲା ହଗି ଶିଖ। ଆଉ ଆରଟା ଯେ ମସ୍ତ ଲିପଷ୍ଟିକ୍ ଆଉ ମୁହେଁ ଚଷମା ଲଗେଇକିନା ପିଲା ଗେଛଉଥିବା, ଆର୍ ମୁଇଁ ଯେ ଇନ ଖଟି ଖଟି କାମ କରି କରି ମରୁଥିମି। ଲିପଷ୍ଟିକ୍ ନାଇଁ ରେ ମାଇଝି, ଲିପଷ୍ଟିକ୍, ଲିପଷ୍ଟିକ୍, ଚଣ୍ଡ ପାଲିଶ କହେସନ୍ ହେଲା ହେଟା, ଲିପଷ୍ଟିକ୍। ହଁ, ହେଟା ନ, ଠିକ୍ ବୁଝିଛ। ଏବେ କଥାଟା ଠିକ୍ ଜାଗାରେ ବାଜିଛେ। ଆଉ ମୁଇଁ ଯେ ବିନ୍ଦୁ ବିସର୍ଗ ପାଇ ପାରୁ ନାଇଁ ଥିଲି। ଇଏ ହେ ବୁଆ, ଏଛେନ୍ କଏଁଟ କେ ଠିକ୍ ଜାକିଛେଁ। କଏଁଟ କାଣା ତମେ ଜାକବ ହୋ, ପହେଲା ବଲଦର ଲେନ୍ସ ଧରି ଶିଖ, ନାହେଲେ ଆରଟା ଏନ୍ତା ଉଦୁରଛା ଗାଏ ଲେଖେନ୍ ନି ହେତା, ହେଲା? ଆରଟା, ଆରଟା କାଣା ଯେ କହେସୁ ରେ? ଡାଇରେକ୍ଟ ତ କହେତୁ ଫୁଲକିର କଥା, ଏଁ? ଆରେ ହେ ତ ବିନ ପଘାର ଗାଏ ଲେଖେ ବାହାରେ ବୁଲୁଛେ, ମୁଇଁ ତାକେ ଧ୍ୟାନ ନାଇଁ ଦେବା।